ହ୍ୟାଲୋ ସାଙ୍ଗମାନେ, ସବକେ ମୋର୍ ଜୁହାର୍। ଆର୍ ଆଜି ଆମେ ଆମର୍ କ୍ୱାର୍ଟରରେ କରବାକେ ଯାଉଛୁଁ ଆମର୍ ଖେତ୍ ଖଲାର ଗୁଟେ ଶାଗ୍। ଏଟା କାଏଁ ଶାଗ୍ ଯେ ଆପଣମାନେ ଦେଖୁନ୍ ଆର୍ କମେଣ୍ଟରେ ଜଣାବେ। ବେଲେ ଏଥିରେ ପଡ଼୍ସି ସିମ୍, ବାଇଗନ୍, ବରି, ପାତଲଘଣ୍ଟା। ତ ଆମେ ଆମର୍ ଷ୍ଟାଇଲରେ ରାନ୍ଧମୁ। ତ ଆପଣମାନଙ୍କୁ ରେସିପିଟା କେନ୍ତା ଲାଗ୍ବା ଯେ କହେବେ ଟିକେ, କମେଣ୍ଟରେ ଜଣାବେ। ଆର୍ ଇଟା କାଏଁ ଶାଗ୍ ଯେ ବି ଜଣାବେ ଟିକେ। ଏଟା ପାନି ଟିକେ ଗରମ୍ କରବାର୍ ଲାଗି ଛାଡ଼ିଦେବେ। ଆର୍ ସେନେ ଆମେ ପହେଲା ଶିମ୍ବ ଦେଇଦମା। ଶିମ୍ବ ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି ବେଲେ ଏଟାକେ ପହେଲା ସିଝେଇଦମା। ଏଟା ଦେଖୁନ୍, ଆମର୍ ଶିମ୍ବ ସିଝି ଆଏଲାନ। ଏବେ ଆମେ ଟିକେ ବାଇଗନ୍ ପକେଇଦମା, ବାଇଗନ୍କେ ବି ସିଝେଇଦମା ଟିକେ। ଆପଣମାନେ ଜଣାବେ ଯେ ଇଟା ଶାଗ୍କେ ସିଝେଇ କରି ଦେଲେ ଭଲ୍ ଲାଗ୍ସି କି ଭାଜି କରି ଦେଲେ ଭଲ୍ ଲାଗ୍ସି। ଆର୍ ଏଟା କାଏଁ ଶାଗ୍ ଯେ ବି ଆପଣମାନେ କମେଣ୍ଟରେ ଜରୁର୍ ଜଣାବେ। ଆର୍ ରେସିପିଟା ବି କେନ୍ତା ହେଇଛେ ଯେ ଜଣାବେ। ଆମେ ଶାଗ୍ର ଲାଗି ଏବେ ଆମେ ବଡ଼ି, ପିଆଜ୍ ଆର୍ ପାତଲଘଣ୍ଟାକେ ଦେମା। ଏବେ ଆମେ ପିଆଜ୍ ଭାଜିଦେମା। ତେଲ୍ ଗରମ୍ ହେଲା, ଏବେ ଆମେ ପିଆଜ୍ ଛାଡ଼ିଦେମା। ଇନେ ମିର୍ଚା ଗୁଟେ ବି ଦେଇଥିଲେ ଭଲ୍ ଲାଗିଥିତା, ଶୁଖା ମିର୍ଚା। ବାକି ଆମର୍ କ୍ୱାର୍ଟରରେ କେହି ବି ମିର୍ଚା ନାଇଁ କନ୍, ହେଥିର୍ଲାଗି ଆମେ ନାଇଁ ଦେବାର୍। ଭାଜି ହେଇ ଆଏଲାନ, ଏବେ ଆମେ ବରି ଦେଇଦେମା। ବରି ତ ଭାଜିଥିଲୁ ପହେଲାରୁ, ଫିର୍ ବି ପିଆଜ୍ ପରେ ବରି ଦେଇଦେମା। ଆର୍ ତାର୍ ପରେ ଟମାଟୋକେ ଦେଇଦେମା। ଇନେ ନୁନ୍ ଦେଇଦେମା ସ୍ୱାଦ ଅନୁସାର୍। ଇନେ ଆମର୍ ସିଝା ହେଇଥିବା ସେମି ଆଉ ବାଇଗନ୍କେ ଦେଇଦେମା। ଆଉ ଟିକେ ଭାଜିଦେମା। ଏବେ ଆମେ ଶାଗ୍କେ ବି ଇନେ ଦେଇଦେମା। ଦେଖୁନ୍ ଶାଗ୍, ଆପଣ ଜାନିପାରୁଥିବେ ଇଟା କାଏଁ ଶାଗ୍ ଯେ। ହ୍ୟାଲୋ ଗାଇସ୍, ଦେଖୁନ୍, ଶାଗ୍କେ ଦେଲା ପରେ ମିନିମମ୍ 5 ମିନିଟ୍, 5 ମିନିଟ୍ରୁ କମ୍ କଲେ ବି ଚଲବା, ଏଟାକେ କରବେ ଆଉ କାଢ଼ିଦେବେ। ଇଟା ବେଶୀ ଟାଇମ୍ ତକ୍ କଲେ ଟିକେ କଷା ଲାଗ୍ସି ତ, ହେଥିର୍ ଲାଗି। ତ ଦେଖୁନ୍, ଇଟା ଆମର୍ ଶାଗ୍ ତ ରେଡ଼ି ହେଇଗଲା। ଆପଣମାନେ ଟିକେ ବତାବେ ଯେ ଆମେ ଯେନ୍ତା କରି ବନାଲୁ, ଏନ୍ତା କରି ବନାଲେ ଭଲ୍ ଲାଗ୍ସି କି ଶାଗ୍କେ ବାଇଗନ୍ ସେମି ସାଙ୍ଗେ ସିଝେଇ କରି କଲେ ଭଲ୍ ଲାଗ୍ସି? ଟିକେ କମେଣ୍ଟରେ ବତାବେ ଆମକୁ। ଦେଖୁନ୍, ଆଜି ଆମର୍ ରେସିପି ଇଟା। ଆମେ ପଖାଲ୍ ଭାତ୍ କଲୁ ଆଜି, ଆରୁ ବାଇଗନ୍ ଭର୍ତ୍ତା, ଆମର୍ ଶାଗ୍ ହେଇଗଲା, ଆରୁ ମୁନଗା ଭଜା। ଆର୍ ଇ ଶାଗ୍ ଆପଣଙ୍କର୍ ପାଖେ ଯଦି ମୁଠେ ନ ବି ଅଛେ, ତ ସବୁ ପନିପରିବା ଦେଇଦେଲେ, ତାର୍ ସାମାନ୍ ପତର୍ ସବୁ ଦେଲେ, ଇଟା କରେଇ ହେଇଯାଏସି। ଆର୍ ଆମକେ ଇଟା ଖୁବ୍ ଭଲ୍ ଲାଗ୍ସି ନା। ସୁଲୁଲୁ ଲୁ। ତ ଏଇ ସୁଲୁଲୁଲୁଟା ଆଜିକାଲି ଟ୍ରେଣ୍ଡିଂ ଚାଲିଛେ, ହେଥିର୍ଲାଗି କହିଦେଲୁ। ଆଉ ମଜାକ୍ ମସ୍ତିରେ ରହେବାର୍ କଥା ସବୁବେଲେ। ତ ଆଜି ଲାଗି ଏତ୍କି। ଟାଟା, bye bye.